ହାଏ ଫ୍ରେଣ୍ଡସ୍, ଆଜ୍ ଆମେ ବନାମା ଭାତ୍ ଭଜା। ଇଟା କିଛି ଭାତ୍ ବଚି ଯାଇଥିଲା ବେଲେ ସେଟାକେ ମୁଇଁ ଭାତ୍ ଭଜା ବନାବି। ସେଥିର୍ଲାଗି ଭାତ୍ ନେଇଯାଇଛେଁ, ତାର୍ ମୁଇଁ ସୋୟାବିନ୍ ବରି, ଆଲୁ, ପାତଲ୍, ପିଆଜ୍ ଆଉ ମିର୍ଚା ଟିକେ କାଟି ପକେଇଛେଁ। ତାର୍ ପରେ ଏହାଦେ ମୁଇଁ କଢ଼େଇ ବସେଇଦେଲି ଗ୍ୟାସ୍ ଥି। କଢ଼େଇଟା ତପି ଆଏଲାନ ବେଲେ ସେଥି ଆମେ ତେଲ୍ ଟିକେ ଦେଇଦେମା। ତେଲ୍ ଗରମ୍ ହେଇଯିବା ପରେ ଆମେ ସେଥି କାଁ କର୍ମା, ଜିରା ଟିକେ ପକେଇଦେମା। ଏଟା ଜିରା ମୁଇଁ ପକେଇଦେଲି। ଜିରାଟା ଦେଖ ଟିକେ ଭାଜି ହେଇ ଆଏଲାନ, ସେଥି ମୁଇଁ ପିଆଜ୍ ଯେନ୍ କାଟିଥିଲି ଛୋଟ୍ ଛୋଟ୍ କରିକିନା, ସେଟାକେ ମୁଇଁ ଦେଇ ଦଉଛେଁ ଆଉ ଭାଜିବି ତାନୁ ପିଆଜ୍‌କେ। ପିଆଜ୍‌କେ ଭାଜିଦେଲି। ପିଆଜ୍‌ଟା ଟିକେ ଟିକେ ଲାଲ୍ ହେଇ ପଡ଼ଲା ପରେ ମୁଇଁ ସେଥି କାଁ କଲି, ସେ ଆଲୁ କାଟିଥିଲି, ସେ ଆଲୁକେ ଦେଇଦେଲି। ତାର୍ ପରେ ଯେନ୍ ସୋୟାବିନ୍ ବରି ଥିଲା, ସେଟାକେ ବି ଦେଇଦେଲି ଆଉ ତାକେ ଭାଜିଦେଲି। ଏଟା 2-4 ମିନିଟ୍ ଯେତେବେଲେ ଭାଜି ଯିବା ପରେ ସେଥି ଆମେ କାଁ କର୍ମା କି ଯେନ୍ କାଟିଥିମା ପାତଲ୍‌କେ ସେଥି ଦେଇଦେମା ଆଉ ସେଟାକେ ବି ଭାଜିଦେମା। ତାରପରେ ଦେଖ, ଏଟା ଆମର୍ ଭାଜି ହେଇଗଲା ବେଲେ ସେଥି ମୁଇଁ ହଲ୍ଦି ଗୁଣ୍ଡା ଦେଇ ଦେଇଛେଁ, ସ୍ୱାଦ୍ ଅନୁସାରେ ନୁନ୍ ପକେଇ ଦେଇଛେଁ ଆଉ ଟିକେ ମସଲା ଗୁଣ୍ଡା ଦେଇ ଦେଇଛେଁ ଆଉ ସେଟାକେ ମିକ୍ସ କରିକିନା ଭାଜି ଦେଇଛେଁ ଫିନ୍ ଘାଏ। କମ୍ ସେ କମ୍ 5 ମିନିଟ୍ ପରେ ଏଟା ଭଲ୍ ଭାବେ ଭାଜି ହେଇଯିବା। ଯେତେବେଲେ ଭାଜି ହେଇଗଲା ବେଲେ ସେଥି ମୁଇଁ କାଁ କଲି, ସେ ଭାତ୍ ଥିଲା, ସେ ଭାତ୍‌କେ ସେଥି ଦେଇଦେଲି ଆଉ ସେଟାକେ ଭାଜି ବସ୍ଲି। ସବୁବେଲେ କା ତୁମେ ଲୋ ଫ୍ଲେମ୍ କରିଥିବ ଆଉ ସେଟାକେ ଭାଜ୍‌ବ, ନାଇଁ ତ ପୁଡ଼ିଯିବା। ଏଇଟା ଦେଖ, ଭାଜି ହେଇଗଲା। ସେଥି ତାରପରେ ମୁଇଁ କାଁ କଲି, କଞ୍ଚା ମିର୍ଚା ଯେନ୍ କାଟିଥିଲି ସେଟାକେ ଦେଇଦେଲି ଆଉ ଥରେ ସେଟାକେ ଭାଜିଦେଲି। କମ୍ ସେ କମ୍ 2-3 ମିନିଟ୍ ପରେ ସେଟା ଆମର୍ ଭଜା ଭାତ୍ ହେଇଗଲା। ଆଉ ତ ଦେଖ, କେତେ ବଢ଼ିଆ ଦିଖୁଛେ, କେତେ ସୁନ୍ଦର୍ ଦିଖୁଛେ ଆଉ ଖାଇବାର୍ ଥି ବି ଟେଷ୍ଟି ଲାଗ୍ସି। ତମେ ବି ଏନ୍ତା ଭାଜିକିନା।